ଭାବି ନାଇଥି ଇ ଦୁନିଆ ନି ସେ ଗୁଟେ ଏନ୍ତା ଜାଗା ଏ, ଯେନେ ବଡ଼ା ବଡ଼ା ବିଚିତ୍ର ଲୋକମାନେ ରହେସନ୍। ସେନ୍ତା କେତେ ବିଚିତ୍ର ଲୋକକେ ମୁଇଁ ସିଲେକ୍ଟ କରିଛେଁ ଆର୍ ଆପଣମାନକେ ଦେଖାବି। ଯଦି ଦେଖବାକେ ଚାହୁଁଛ, ଭିଡିଓକେ ଲାଷ୍ଟ ତକ୍ ଦେଖ। ଭିଡିଓ ଭଲ୍ ଲାଗଲେ ଲାଇକ୍ କରିଦେବ ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଯେନ୍ତା ଏନ୍ତା ଏନ୍ତା ନୂଆ ନୂଆ ଭିଡିଓମାନେ ଯେତେବେଲେ ମୁଇଁ ସୁଟିଂ କରିବି, ଛାଡ଼ବି, ଆପଣମାନେ ଦେଖିପାରବେ। ହେଲା, ଚାଲ ଦେଖମା। Thick gloves. ଖତରନାକ ଅଛେ, ଖତରନାକ, ଖତରନାକ ଭିଡିଓମାନେ ଆସବା। ବେଶୀ ନି ହସ, ହେଲା, ହସି ହସି ଖାଇଲାଟା ବି ଜିରି ଯିବା। ଟିକେ ଅପେକ୍ଷା କର, ଆର୍ ଟିକେ ଆଗକେ ଯିମା ଚାଲ। ଯେନ୍ ଭାଇର ଭିଡିଓ ଦେଖାବି, ସେ ତ ତାଙ୍କର ଥିଙ୍କିଂ ବହୁତ ହାଇ ଲେଭେଲର ଅଛେ। ସେ ତାଙ୍କର ଭିତରେ ଯେନ୍ କ୍ୱାଲିଟି ଅଛେ, ତାର ଭିତରେ ବି ସେଟା ନାଇନ, ହେଲା। ସେଟା ଦେଖୁନ୍, ତାପରେ ଆସୁଛନ୍ ଏଣ୍ଡିଂ ନେ ଖାଲି। ଦେଖି ଦେଖି ହସୁଛ, କେନ୍ ତ ଭିଡିଓକେ ଲାଇକ୍ ତ ନାଇଁ କରବା। କର ଭାଇ, ଲାଇକ୍ ଟିକେ କରିଦିଅ, ହେଲା। ତମକୁ ପଇସା ଲାଗୁଛି, ଲାଇକ୍ ଟିକେ ମାର, ଠୋକ ଲାଇକ୍, ହେଲା। ଭିଡିଓ ସେୟାର କର, ତୁମ ସାଙ୍ଗସାଥି ଯେତେ ଲୋକ ଅଛନ୍, ସବୁ ଟିକେ ସେୟାର କରିଦିଅ। ନେକ୍ସଟ ଭିଡିଓ ଅପଲୋଡ କଲେ ଯେନ୍ତା ସେମାନେ ବି ଦେଖିପାରିବେ, ହେଲା।